ଜୁହାର, ଜୟ ମା ସମଲେଇ। ତ ଏତ୍କା ସକାଲୁ ସକାଲୁ ଆମେ ତିନ୍ହି ଲୁକ ଗାଡ଼ି ଧରିକିରି ପଲେଇ ଆଇଲୁ ଦେବଧରା ବୁଲି ଯିବାର୍ ଲାଗି। ପଦମପୁର ତକ୍ ପଲେଇ ଆଇଲୁ ନ। ପଦମପୁରେ ଦେଖଲୁ ଯେ ଭେରିଆ ଛକ୍ ନ ଟ୍ରାଫିକ୍ ଲାଇଟ୍ ଜଲୁଥିଲା ବେଲେ ଅଟକି ନେଲୁ। ଦେଖଲୁ ଯେ ଆଗଡ଼େ ସିଝାଲା ଅଣ୍ଡା ଥିଲା, ସିଝାଲା ଅଣ୍ଡାକେ ବଡ଼ି ଘରକୁ କାଟ, ଆମେ ଖାଇମୁ ବୋଇଲୁ। ତାରପରେ ମୋର୍ ସାଙ୍ଗ ଗଲା ସିଙ୍ଗଡ଼ା ଆନି, ଆର୍ ସିଙ୍ଗଡ଼ା ଆନଲା ଆରୁ ଆନ୍ ତ ଫଟୋ ଗୁଟେ ଖାଇବାର୍ ଆଗନୁ ଉଠେଇ ନେମା ବୋଇଲୁ। ତାରପରେ ଫଟୋ ଫିର୍ ମୋର୍ ମନେ ପଡ଼ଲା କି ଯୋଉ ବିରିୟାନୀ ଆନମା ଯୋଉ ବୋଇଲି, ବିରିୟାନୀ ନିକେ ଗଲୁ କି ଦେଖଲୁ ଯେ ବଢ଼ିଆ ସୁନ୍ଦର ସୁନ୍ଦର ଦିଶୁଥିଲା କି ଛଅଟା ବିରିୟାନୀ, ତିନ୍ ଲୋକ୍ ଥିଲୁ, ଆରୁ ପ୍ୟାକ୍ କରିଦିଅ ବୋଇଲୁ। ବୁବରା ସୋର୍ ନି ହଉତେ ଫେର୍ କେ ତରି ଆରୁ ରାଇତା ପ୍ୟାକ୍ କରି ବସଲା। ପ୍ୟାକ୍ କରି ବସୁथे ଆରୁ ବିକାଶ ଭାଇ ଯଉନ ଏଇଟା ଧରିକିରି ପଲଉନ ବୋଇଲେ। ତାରପରେ ତେଲ୍ ଟାଙ୍କି ନ ଅଟକିଲୁ ଆରୁ ଦେଖଲୁ ଯେ ଭିଡ଼ ଥିଲେ, ଭିଡ଼ ଥିଲେ, ଜହ ବି ଭିଡ଼ ନି ଥେ। ତାରପରେ ତେଲ୍ ଟିକେ ଭରି ନେସୁଁ ବୋଇଲୁ। ଭିଡ଼ିଓ ପୁରା ଦେଖାବାର୍ ଲାଗି ଗଲେ ବହୁତ ଲମ୍ବା ହେଇଯିବା, ସେଥିର୍ ଲାଗି ଆରେ ପାର୍ଟ ଦେଖବାର୍ ଲାଗି ଲାଇକ୍ କର ଆଉ କମେଣ୍ଟ କର।